କଥା କନସି ଯେ ଭୁଲ ନାଇଁ ବି ଯିବାଟା। ବର୍ତ୍ତମାନ ତ ତୋ ପାଳି। ଏ ବା, ମୋର୍ ପାଳି? ହଁ। ଯେ ଗୁଟେ କାମ କର। କାଇଁ? ଖର୍ଚ୍ଚା ବର୍ଚ୍ଚା ଯେନ୍ଟା ଲାଗବା ଦେମି ପଛେ, ମୋକେ ମଧୁକୁଣ୍ଡ ଛନ ପଠାବ। ଆବେ, ହଁ। ତୁ ତ ସେ କୁମ୍ଭୀପାକ ନର୍କଠୁ ହୀନ କୁଣ୍ଡରେ ପଡ଼ିବୁ। ଏ ବୁଆ, ତାର୍ ନୁ ହୀନ କୁଣ୍ଡ କେନ୍? ହଁ। ଯେନ୍ ସେ ବିରିବରା କୁଣ୍ଡ କେ, ଏନ୍ତି ଘାଣ୍ଟଲେ ଫେପେଲ ବାହାରସି ଯେ। ହଁ। ଛି, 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 ଛି। ହେଟା ଆମର ଫକୀର ତାର ନରେନ ଯାସ, ତାମେ ନେଇ ଯାଉ ହେନ୍ତି ବାଟୁ। ହଁ। ଦିନ ଛନ ଖେ ଦୁର୍ଗେ ବି ଯାସି। ହଁ। ହଁ। ରୋମିଓ। ଆଜ୍ଞା। ତୁ ହେଲା ଦୋଷୀ। ମୁଇଁ ଦୋଷୀ ଏ? ହଁ। ଦୋଷୀକେ ତମର ବାଟ କେନ୍ଟା ଦେସ? ଦଣ୍ଡ। ଦଣ୍ଡ? ହଁ। ଏନ୍ତା ହେଲେ ମୋକେ ଚୁନି ବଗର୍ତ୍ତି ନହେଲେ ରିଙ୍କି ବାଘ, ନହେଲେ ସେ ରାଧାକାନ୍ତଟା ଦେବ, ଫେମସ। तेरा तो गेम बजाना पड़ेगा। ହଁ, ମୁଇଁ କେ ଢୋଲକି ହେ, मेरे को गेम बजाएगा। तू तो गया बेटे। ତୁଇ ବଞ୍ଚିଛୁ ହେଲେ ତୋର ବୁଆର ନାଁ ରୋଶନ କରନି ହୋ। कैसे कैसे लोग रहते हैं यार यहाँ पर। अमर जैसे लोग रहते हैं। साले को बम से उड़ा दूंगा, एक बार हाथ में आ जाए तो। हाँ, बम से उड़ा दूंगा। तुई तो ओसामा बिन लादेन ହେ। ଆବେ। ଆଜ୍ଞା। ମୁଁ ଦଣ୍ଡ ନୃତ୍ୟ କଥା କହୁନି ରୋମିଓ। ମୁଇଁ ଭାବଲି ହେ ଡନ୍ନାଟେ ବଲି କରି। ଦଣ୍ଡ ମାନେ ଶାସ୍ତି। ଏ ବୁଆ, ଶାସ୍ତି। ହଁ। ଶାସ୍ତି ବି ମୋକେ ଦେବତା? ଆଉ? ହେଁ? ଆଉ? ମୁଇଁ କେ ତମର କେଁ ଦୋଷ କରିଛେନି ହୋ? ହେଁ? ଆମର ସେନାପତି ସାନ ସୁନ ଦୋଷ କରିଥିଲେ ନା? ତୁ ତାଙ୍କୁ ସାହାଯ୍ୟ କରିଛୁ, ତୁ ମଧ୍ୟ ଗୋଟେ ଦୋଷୀ। ଏ ବୁଆ, ସାହାଯ୍ୟ କରଲା ଲୋକ ଦୋଷୀ। ହଁ। ଆର୍ ପାପୀ ବି ଏ। ହଁ। ହେଁ? ହଁ। ପାପୀ ବି ଏ ତାକେ। ଆଉ? ବୁଆ ଗୋ, ପାପୀ କାକେ କହେସ ଜାନସ? କାହାକୁ? ତାର ଡେଫିନେସନ ଜାନିଛ? କଣ? ଆର୍ ତାହେଲେ ଶୁନ। ହଁ। ପାର ଅର୍ଥ ହେଲା ପାଇବା। ଆଚ୍ଛା। ଆମର ସେନାପତି ରାଜ୍ୟର ସମ୍ପତ୍ତି ପାଇମି, ମୋର୍ ଟୁକିଲକେ ବଡ଼ ଘରେ ଇଟା ବିହା କରମି କହିଲେ, ତାକର ଗୋଟେ ସ୍ୱାର୍ଥ ଥିଲା। ହଁ। ହେଟା ହେଲା ପା। ପା। ଆର୍ ପୀର ଅର୍ଥ ହେଲା, ହଁ। ରୋମିଓ ଲାଲା ସାମନେ ଥିବା, ଆର୍ ଯେନ୍ ମାନେ ହାଫ ସାଇଜ ପିସତ୍, ଯେନ୍ ମାନେ ପାଉଚ ମାନେ ପିସତ୍, ଆର୍ ନେଇ ଦିଅତ୍, ସେମାନେ ନିହାତି ଭାବରେ ପୀ। ତାକେ ଦୁଇଟା ୱାର୍ଡକେ ମିଶେଇ ଦେଲେ, ସେମାନେ ଏକା ପାପୀ। ହଁ, ହଁ। ଆବେ, ହଁ, ହଁ। ତୁ ହେଲା ଦୋଷୀ, ହଁ, ହଁ। ଆଉ ଦୋଷୀକୁ ଆଜି ଦଣ୍ଡ ଦିଆହବ। ହଁ, ହଁ, ହଁ। ଯେ କେଁ ଦଣ୍ଡ ଦେବ ହୋ ମୋକେ? ରୋମିଓ। ଆଜ୍ଞା। ତମେ ଯୋଉ ପୋଷାକଟା ପରିଧାନ କରିଛ, ହଁ, ହଁ, ସେଇଟା ଖୋଲିବା ପାଇଁ ପଡ଼ିବ। ଏ ବୁଆ, ତାର ମାନେ ମୁଇଁ ହେଲି ଦ୍ରୌପଦୀ। ହଁ। ଆରୁ ମୋର୍ ବସ୍ତ୍ର ହରଣ କରବ? ନିଶ୍ଚିତ ଭାବରେ। ତମେ ତ ପହଲା ମା ଲୋକ ଚିହ୍ନି ନି ଜାନବାର ତା ହୋ। କାଇଁ? I am only one Kalahandi ସଂକୀର୍ତ୍ତନ ଗୁରୁ। ହଁ। ସଂକୀର୍ତ୍ତନ ଗୁରୁ I ତୁ ଠକୁଛୁ ବୋ। ଠକୁଛେ ହେଲେ ଶ୍ଲୋକ ଗୋଟେ ବଜେଲେ ବିଶ୍ୱାସ କରବ। ସତେ କେଁ? ହଁ, ହଁ, ଏନ୍ତା ହେଲେ ଗୋଟେ ଶ୍ଲୋକ ଶୁନ। ଡିମ୍ପି ଡିମ୍ପି ଡିଡିମ୍ପି, ଡିବି ଡିବି ଡମ୍ବରୁ, ଡାକ ହାକ ପ୍ରଭାକ, ତାରା ଖିଟି ଝାମ୍, ତାରା ଖିଟି ଝାମ୍, ତାରା ଖିଟି ଝାମ୍। ହଁ, ତାର ମାନେ ସମ୍ବଲପୁରୀ ଚୁଟକୁଲା ଗୋଟେ କହିଲେ ଏକା ବିଶ୍ୱାସ କରବ। ଆହା, ଆମର ଦେବେନ୍ଦ୍ର ଧରୁଆ ଯେନ୍ଟା ବଜାସନ୍ ସେଟା କହିଦେସି। ନାଗୋ, ନାଗୋ, ନାଗୋ। ଏ ବଲି ଫୁଲ କାଞ୍ଚନ ପୁଡ଼ି ଯାଇଛେ ଯାତ୍ରା ଦେଖି, ପୁରା ଦେଖୁଛେ ଦର୍ପଣ, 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 ଦର୍ପଣ। Oh no! ଏବେ କ୍ଲିୟର ହେଲା ତ ଗୁରୁ, ମୁଇଁ ସଂକୀର୍ତ୍ତନ ଗୁରୁ ଏ ବୋଲି କରି? ଆବେ, ହଁ, ହଁ। ତୁ ସଂକୀର୍ତ୍ତନ୍ୟ ଗୁରୁ ବୋଲିକି ନିଜକୁ ପରିଚୟ ଦଉଛୁ। ହଁ। ତୁ ଏଟା ସଂକୀର୍ତ୍ତନ୍ୟ ଗୁରୁମାନଙ୍କ ମଧ୍ୟରେ ଗୋଟେ କଳଙ୍କ। ଏ ବୁଆ, ମୋର ଶ୍ଲୋକ ନେ ତ ମାନ, ଅଡ଼ା, ଗିଧା, ଓଲା, ବୁଚି, ସୋଲା ସବୁ ହେଲା। କେନ୍ ଲଗେ ଡାଉଟ ରହେଲାନି ଗୁରୁ? ହଁ? ଅଛି। ହଁ। ରୋମିଓ। ଆଜ୍ଞା। ତତେ ଖୋଲିବା ପାଇଁ ପଡ଼ିବ। ବିଲକୁଲ ନି ଖୋଲେ। କାହିଁକି? ବି ଚାନ୍ସ ନାଇଁ ହେ ଖୋଲବାର। କାହିଁକି? ଆମର ହାବସପୁରର ଏତ୍କି ମା ବହେନ ଅଛତ୍ ଆର୍ ମୁଇଁ ନଙ୍ଗଲା ହେବି ଯେ ମୋର୍ ଇଜ୍ଜତ ନାଇଁ ହେ ନା। ଆବେ! ହଁ ଗୁରୁ, ହଁ, ହଁ। ମାର୍ ଖାଇବା ଅପେକ୍ଷା ଖୋଲି ଦେବାଟା ବନେ। ହଁ, ଯେମିତି କାର୍ଯ୍ୟ ସେମିତି ଫଳ। ହଏ, ହଏ, ଯେସା କରନି ସେଇଟା ଭରନି। ହଁ। हे कृष्ण जगन्नाथ प्रेमानंदे, ये क्या हुआ? वहाँ पर एक आदमी उल्टा सो गया। उड़ दिया, उड़ दिया, उड़ दिया, उड़ दिया। ଆହା, ଆହା, ଖୋଲି ଦେସି ହୋ। ମହାରାଜ, ଆସ, ଆସ, ତମେ ଦୁଶାସନ ହେବ, ମୁଇଁ ଦ୍ରୌପଦୀ ହେମି। ହେଲ୍ପ କର, ଇଟା ଟିକେ ଧର। ହଁ, ହଁ। ପହେଲା ମୋର୍ ଇଜ୍ଜତକେ ଢାକି ନେସି ତା ନାଇଁ ଗୋ। ଦୀନବନ୍ଧୁ କୃପା ସିନ୍ଧୁ, ଦୀନବନ୍ଧୁ କୃପା ସିନ୍ଧୁ, ରଖବାରେ ମାନ ହେ। ଦୀନବନ୍ଧୁ କୃପା ସିନ୍ଧୁ। ଏଇ ହାବସପୁର ଗ୍ରାମେ, ଏଇ ହାବସପୁର ଗ୍ରାମେ ଯାଉଛି ଇଜତ ହେ। ଦୀନବନ୍ଧୁ କୃପା ସିନ୍ଧୁ ରଖବାରେ ମାନ ହେ। ଦୀନବନ୍ଧୁ କୃପା ସିନ୍ଧୁ। या! फटा पोस्टर, निकला हीरो। ଛୁଚା ହାଡ଼େ ନେ ଆଡ଼େ ବୁଆ, ମୁସ୍ ଖଣ୍ଡେ ବି ନିଙ୍ଗେ ନା। ଆମର ଆବାଜପୁରର ମା ମାନେ ତ ଏ, ହଁ, ହଁ, ରୋମିଓଲାଲା ଯେନ୍ ବାଟେ ଗଲେ ଆଜ୍ଞା, ହେଟା ଷ୍ଟିଲ୍ ବଡି ଏ ବଲସନ୍। ଇଛନ୍ ଏନ୍ତା ମୋର୍ ସିକ୍ସ ପ୍ୟାକ୍ ଦେଖେଇଦେବି, ଯେନ୍ ଶାଢ଼ ମାନେ ପିନ୍ଧିଛ ସବକେ ଘିଚି କର ଫିକି ଦେବ। ଦେଖାମି କେ ସିକ୍ସ ପ୍ୟାକ୍? ୟା! ଛୁଚା ହାଡ଼େ ନେ ଆଡ଼େ ବୁଆ, ମୁସ୍ ଖଣ୍ଡେ ବି ନିଙ୍ଗେ ନା। ଇଟା ଆମର ଭୂପେଶ ନେ। ହୟ ରେ ବାବୁ, ତୋର୍ ବୁଆ ତୋତେ ପେଣ୍ଟ ଗୋଟେ ଘିନି ଦିଛେ ଯେ, ଦୁଇ ପଇସା କମେବୁ ବଲି କରି, ଲୋକର୍ ପିଲାକେ ଚିଡ଼ାବା ଲାଗି ଏକେ। ଯେନ୍ ଗାଁ ଗଲେ ବି ଖାଲି ଛୁଚା ହାଡ଼େ ନେ, ମୋର୍ କେ ଇଜ୍ଜତ ମହତ ନାଇଁ ଏ ନେ କେଁ ଗୋ ମା ମାନେ? ଟଙ୍କା 1000 ଦେସ ତାର୍ ସବୁ ଗାନେ ହେନ୍ତି ଅଫେଣ୍ଡେଡ କରସତ୍ ରେ। ହେଁ? ବଡ଼ ତୋର୍ ଟଙ୍କା 1000 ଖୋବ୍ ହେଇଗଲା ନି କେଁ ହେ? ହେଁ? ଦେଖନୁ, ତୋର୍ ପାର୍ଟିକେ ଜୁହାର ଆର୍ ତୋକେ ଜୁହାର। ତୁଇ ନାଟ କର, ନାଇହେଲେ ମୁଇଁ ନାଟ କରସି। ଛୁଚା ହାଡ଼େ ନେ ଆଡ଼େ ବୁଆ, ମୁସ୍ ଖଣ୍ଡେ ବି ନିଙ୍ଗେ ନା। ए छत्तीसगढ़ी आदमी, ज्यादा गुस्सा करेगा तो जूता में ठोक देंगा। ହଁ, 1000 ଦି କର ଏନ୍ତା ଅଫେଣ୍ଡେଡ କରବ, ତମର 1000କେ ରଖ। ରଜା ଆଜ୍ଞା, ମୋର୍ ବ୍ୟାଗ କେନ୍ ଲେଗ ଅଛେ? ପେଣ୍ଟିଂ ରୁମ୍ ନେ ହେ। ଇଛନ୍ ମୁଇଁ ପଲେଇ ଯିମି, କେନ୍ ସରକାରୀ ବସ୍। ଛୁଚା ହାଡ଼େ ନେ ଆଡ଼େ ବୁଆ, ମୁସ୍ ଖଣ୍ଡେ ବି ନିଙ୍ଗେ ନା। ରୋମିଓ। ଗୁରୁ, ଗୁରୁ ଡାକଲ? ହଁ। କେତେକ ବଢ଼ାବ? 200। ଏ ବୁଆ, 200 ବଢ଼ାଲେ ତ ମୋର୍ ତେଲ୍, ନୁନ୍, ଶାଗ୍, ହଲ୍ଦି, ପିନ୍ଧନ୍ ଫଟା ସବୁ ହେଇଯିବା। ए, रहा नहीं जाता। रहा नहीं जाता ହେଲେ सो जा। ଛୁଚା ହାଡ଼େ ନେ ଆଡ଼େ ବୁଆ, ମୁସ୍ ଖଣ୍ଡେ ବି ନିଙ୍ଗେ ନା। ଧର୍ ଇଟା ଯା ଖା। ହଁ, ହଁ। ହଁ, ଗୁରୁ। ରୋମିଓ। ଆଜ୍ଞା। ଆଉ କେବେ ଜୀବନରେ ଏମିତି ପାପ କାର୍ଯ୍ୟ କରିବନି। ନାଇଁ, ଜୀବନରେ ବି ଆର୍ ଏନ୍ତା ପାପ କାର୍ଯ୍ୟ ନି କରେ ନେ। ହଁ। ଏ ଦିନ ଠାନୁ ସତ୍ୟ, ସତ୍ୟ, ତ୍ରିବାର ସତ୍ୟ କରିଛେ। ଜୀବନରେ କେବେ ବି ଏନ୍ତା ଭୁଲ କାମ ନି କରେ ନେ। ଯଦି କେବେ ବାଇ ଚାନ୍ସ କରିଦେଲି ବଏଲେ, ଆମର ହାବସପୁରର ମା ମାନେ ଯେନ୍ଟା ସକାଲେ ହଗସନ୍, ଆମର ରଜା ଘର ଫ୍ୟାମିଲି ସବୁ ଭାଗ ବଟା କରି କରି ଖେଇଦେବ। ଯା। ଏ! ଓହୋ, ଶୀତ ମାସେ ଯେନ୍ ଫାପ୍ ଚଢୁଥିସି, ଏନ୍ତିଟା ଖେବ। ଚଟ୍ କରୁଥିସି, ଚାମଟ ଗୋଟେ ଧରିଥିବ। ଆବେ, ଚାଲ। ଆଜ୍ଞା। ରୋମିଓ। ଆଜ୍ଞା। ତମେ ଯୋଉ ପାପ କାର୍ଯ୍ୟ କରିଛ ନା, ହଁ ଆଜ୍ଞା। ସେଇ ପାପର ପ୍ରାୟଶ୍ଚିତ ନିମନ୍ତେ ତମେ ଚାଲିଯିବ କେନ୍ତି କେ? ଶ୍ରୀକ୍ଷେତ୍ର ଧାମ। ହେଲେ ଗାମ୍ବା ଅଛେ କି ଆମ୍ମା ଅଛେ ହୋ? ସମସ୍ତଙ୍କ ନାଥ ଅଛନ୍ତି ସେଠି। ଇ ଯେନ୍ ବିହା ନାଇଁ ହେଲା, ନାନୀ ମନକର ବି ନାଥ ଏ ନା କେ? ହଁ ପରା, ସେ ପରା ଜଗତର ନାଥ। ଏନ୍ତା ହେଲେ ମୋର ବି ନାଥ ଏ ନା ବୁଆ। ହଁ। ହଁ, ହଁ। ତମେ ଚାଲିଯିବ ଶ୍ରୀକ୍ଷେତ୍ର ଧାମ। ହଁ, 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 ହଁ। ପ୍ରଭୁ ଜଗତର ନାଥ ଜଗନ୍ନାଥ ଇଚ୍ଛାମୟ ହରି ପ୍ରଭୁ କାଳିଆ ଠାକୁରଙ୍କ ପାଦ ତଳେ ସାଷ୍ଟାଙ୍ଗେ ଦଣ୍ଡବତ ହୋଇ ତାଙ୍କୁ କ୍ଷମା ପ୍ରାର୍ଥନା କରିବ। ହଁ, ହଁ, ହଁ। ଯେ ମୋର୍ ଲେଖେ ତ ଗୁଟେ ଅଙ୍ଗ ଅଛେ ଆଜ୍ଞା। ଆର୍ କେନ୍ ବାଟନୁ ଛଟା ଆନବି ଆର୍ ସାଷ୍ଟାଙ୍ଗ କରବି? ରୋମିଓ। ଆଜ୍ଞା। ମଣିଷ ଶରୀରରେ ଯେତୋଟି ଅଙ୍ଗ ଅଛି, ସବୁ ଭୂମିରେ ଲୋଟି ପଡ଼ିବ। ଓହୋ। ତାକୁ ସାଷ୍ଟାଙ୍ଗେ ଦଣ୍ଡବତ ବୋଲି କୁହାଯାଏ। ଆମର ହବସପୁର ନେ ହେଟାକେ ଛାଡାଙ୍ଗ ଜୁହାର କରସୁ ଗୁରୁ। ହଁ, ତାକୁ ହିଁ ସାଷ୍ଟାଙ୍ଗେ ଦଣ୍ଡବତ ବୋଲି କୁହାଯାଏ। ଯେ ଗୁରୁ। ହଁ। ମୁଇଁ ତ ମହାପ୍ରଭୁକେ ଗୁହାରି କରି ନି ଜାନେ। ହଁ। ତମେ ଟିକେ ବତେଇ ଦେଲେ ବନେ ହେତା। ଏଇ କଥା? ହଏ, ହଏ। ହଉ। ଭଗବାନଙ୍କୁ ସାଷ୍ଟାଙ୍ଗେ ଦଣ୍ଡବତ ହୋଇ କ୍ଷମା ପ୍ରାର୍ଥନା କରିବ ଆଉ ଗୁହାରି କରିବ। ହେଲା? ହଁ। ଗୁହାରି ହୋ ଗୁହାରି ଶୁଣ ଭଗବାନ, ବଧିର କେନ କି ନ ଶୁଣ। ଗୁହାରି ଶୁଣ ଭଗବାନ, ବଧିର କେନ କି ନ ଶୁଣ। ଶୁଣ ବାରେ ମୋର ଜନନ, ଶୁଣ ବାରେ ମୋର ଜନନ, ବଧିର କେନ କି ନ ଶୁଣ। ଗୁହାରି ଶୁଣ ଭଗବାନ, ବଧିର କେନ କି ନ ଶୁଣ। ଏନ୍ତା ହେଲେ ଇଟା ଜଗନ୍ ମହାପ୍ରଭୁ ଲାଗି ଜଣେବି। ହଁ। ହେଲେ ଆମର୍ ନାଟର୍ ଗୁରୁକେ ବି ପଦେ ଜଣେଇ ଦେଲେ ବନେ ହେତା। କପଡ଼ା ହାତିଏ ମତେ ମିଲୁ, ଦେବେନ ଗୁରୁ, ଦେବେନ ଗୁରୁ। ପାଉଁଜ ଗୋଟିଏ ମତେ ମିଲୁ, ଦେବେନ ଗୁରୁ, ଦେବେନ ଗୁରୁ। ଡଗରେକୁ ମାଗିଲେ ସେ ତ ଦେଇ ସାରନ୍ତାଣି ସତ, ନରେକୁ ମାଗିଲେ ସେ ତ ଦେଇ ସାରନ୍ତାଣି ସେ ତ, ତୁମକୁ ମୁଁ ମାଗୁଅଛି କାଲିଠାରୁ। କପଡ଼ା ହାତିଏ ମତେ ମିଲୁ, ଦେବେନ ଗୁରୁ, ଦେବେନ ଗୁରୁ। ନଦୀର ଯେତେ କୋତ୍ରି ଝୁରି ଆରି ଦେବ ମାରି, ଦିନ ରାତି ବସି କରି ଯତ୍ନ କରୁଥିବି। ନାକକେ ଦେବ କେ ଗୁଣା, ପାଦକେ ଘୁଙ୍ଗୁରୁ, ଦିନ ରାତି ନାଚୁଥିବି ତାକ ଦିନା ଝୁଲୁ। ଆର୍ ନି ଜାନେ ରେ ବୁଆ ପଞ୍ଚ ବାଟରଟା। ହଁ ଦର୍ଶକ ବନ୍ଧୁ, ଜୀବନରେ କେବେ ଭୁଲ କାମ କରିବନି, କାହା ଘର ଭାଙ୍ଗିବନି, କାହା ଉପରେ ଅନ୍ୟାୟ ଅତ୍ୟାଚାର କରିବନି। ଯଦି କରିବ, ମୋର ଯେମିତି ଅବସ୍ଥା ହେଇଛି, ଠିକ୍ ସେହିପରି ଅବସ୍ଥା ହେଇଯିବ। ଭଲରେ ଥାନ୍ତୁ ସମସ୍ତେ। ଏଇ ରୋମିଓ ଲାଲା ଆପଣମାନଙ୍କୁ ଜଣାଉଛି ଗୋଟାଏ ଗୋଟାଏ ନମସ୍ତେ। ଭଜ ଗୌରାଙ୍ଗ, ଜପ ଗୌରାଙ୍ଗ, ଭଜ ଗୌରାଙ୍ଗ।